ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର, ପଢୁଛନ୍ ବନ୍ଦିତା ମିଶ୍ର। ଜୁହାର। ପହେଲା ମୁଖିଆ ଖବର। ବିଦ୍ୟାଲୟ ପଢ଼ା ବହିଥି ହେଇଥିବାର ଭୁଲର ଅପରାଧିକ ତଦନ୍ତ ଲାଗି ମୁଖ୍ୟମନ୍ତ୍ରୀଙ୍କ ନିର୍ଦ୍ଦେଶ। କଂସାରୀଗୁଡ଼ା ଆଲୁମିନା ରିଫାଇନାରୀ ପ୍ରକଳ୍ପର ସମ୍ପ୍ରସାରଣ ଲାଗି ବିର୍ଲା ଗ୍ରୁପର ପ୍ରସ୍ତାବ, ଖର୍ଚ୍ଚା ହେବା ଅଏତ୍କା 12,000 କୋଟି ଟଙ୍କା। ପୁରୀ ରଥଯାତ୍ରା ସୁରକ୍ଷା ବ୍ୟବସ୍ଥା ବାବଦେ ସମୀକ୍ଷା କଲେ ପୁଲିସ ମହାନିର୍ଦ୍ଦେଶକ। ଆଉର୍ ଭୁବନେଶ୍ୱରନ ସ୍ୱଳ୍ପ କାର୍ବନ ତିଆରି ସାମାନ ଆଉ ସ୍ଥାୟୀ ବିକାଶ ଉତ୍କର୍ଷ କେନ୍ଦ୍ର ପ୍ରତିଷ୍ଠା ଲାଗି ବୁଝାମଣାପତ୍ର ସ୍ୱାକ୍ଷରିତ। ଏଥର ପୂରା ଖବର। ରାଜ୍ୟର 1ନୁ 8 ଶ୍ରେଣୀ ବିଦ୍ୟାଲୟ ପାଠ୍ୟପୁସ୍ତକ ତ୍ରୁଟି ବାବଦ୍ ସବୁ ପ୍ରକ୍ରିୟାର ଅପରାଧିକ ତଦନ୍ତ ମୂଲ କରବାର୍ ଲାଗି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ନିର୍ଦ୍ଦେଶ ଦେଇଛନ୍। କ୍ରାଇମବ୍ରାଞ୍ଚ ଆରକ୍ଷୀ ଅଧୀକ୍ଷକଙ୍କର ପାଖେ ମାମଲା ରୁଜୁ କରବାର୍‌କେ ରାଜ୍ୟ ଶିକ୍ଷକ ଶିକ୍ଷା ନିର୍ଦ୍ଦେଶାଲୟ ଆଉ ଶିକ୍ଷା ଗବେଷଣା ପ୍ରଶିକ୍ଷଣ ପରିଷଦ, ଏସ୍ସିଇଆରଟିର ନିର୍ଦ୍ଦେଶକକୁ ଶ୍ରୀ ମାଝୀ କହିଛନ୍। ଆଗନୁ ପାଠ୍ୟପୁସ୍ତକ ଭୁଲ ବାବଦେ ତଦନ୍ତ ଲାଗି ଉନ୍ନୟନ କମିଶନରଙ୍କର ଅଧ୍ୟକ୍ଷତାଥି ଗୁଟେ କମିଟି ଗଠନ କରାଯାଇଥିଲା। କମିଟି ରିପୋର୍ଟ ଅନୁସାରେ ଏସ୍ସିଇଆରଟିର ଆଘର ନିର୍ଦ୍ଦେଶକଙ୍କର ସହିତେ ତିନ୍ ଜଣ ସହକାରୀ ନିର୍ଦ୍ଦେଶକଙ୍କୁ ନିଲମ୍ବନ ଆଉ ଛଅ ଜଣ ସହକାରୀ ନିର୍ଦ୍ଦେଶକଙ୍କର ଉପରେ ଶୃଙ୍ଖଳାଗତ କାର୍ଯ୍ୟାନୁଷ୍ଠାନ ଗ୍ରହଣ କରାଯାଇଛେ। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଆଉ ଆଦିତ୍ୟ ବିର୍ଲା ଗ୍ରୁପର ଅଧ୍ୟକ୍ଷ କୁମାର ମଙ୍ଗଲମ ବିର୍ଲା ଆଏଜ୍ ବିର୍ଲା ଗ୍ରୁପ ତରଫୁ ରାଏଜେ କାର୍ଯ୍ୟକାରୀ ହେଉଥିବାର ପ୍ରକଳ୍ପ ଆଉ ପ୍ରସ୍ତାବିତ ପ୍ରକଳ୍ପମାନଙ୍କର ଅଗ୍ରଗତି ବାବଦେ ଆଲୋଚନା କରିଛନ୍। ବୈଠକର ସୂଚନା ଅନୁସାରେ ରାୟଗଡ଼ା ଜିଲ୍ଲା କାଶୀପୁର ତହସିଲ ଅଧୀନଥି ଥିବାର କଂସାରୀଗୁଡ଼ା ଗ୍ରୀନଫିଲ୍ଡ ଆଲୁମିନା ରିଫାଇନାରୀ ପ୍ରକଳ୍ପକେ ସମ୍ପ୍ରସାରିତ କରବାର୍ ଲାଗି ବିର୍ଲା ଗ୍ରୁପ ତରଫୁ ସରକାରଙ୍କୁ ପ୍ରସ୍ତାବ ଦିଆଯାଇଛି। 1 ମିଲିୟନ ଟନ୍ କ୍ଷମତା ରିଫାଇନାରୀର କ୍ଷମତାକେ ଆହୁରି 2 ମିଲିୟନ ଟନ୍ ବଢ଼ାବାର୍‌କେ ପ୍ରସ୍ତାବ ରହିଛେ। ଇଥିର୍ଲାଗି ଅଏତ୍କା 12,000 କୋଟି ଟଙ୍କା ଖର୍ଚ୍ଚା କରାଯିବା। କଂସାରୀଗୁଡ଼ା ରିଫାଇନାରୀର କ୍ଷମତା ବଛରକ 3 ମିଲିୟନ ଟନ୍‌କେ ବଢ଼ବା। ଇ ପ୍ରକଳ୍ପ ଜରିଏ ପ୍ରତ୍ୟକ୍ଷ ଓ ପରୋକ୍ଷ ଭାବେ ନିଯୁକ୍ତି ସୁଯୋଗ ସୃଷ୍ଟି ହେବା। ମୁଖ୍ୟମନ୍ତ୍ରୀ କହିଛନ୍, ରାଏଜେ ଆଲୁମିନିୟମ ସମ୍ପର୍କିତ ପ୍ରକଳ୍ପର ବିସ୍ତାର ଉପରେ ନଜର ରଖାଯାଇଛେ। ଇଥିର୍ଲାଗି ଇକୋସିଷ୍ଟମ ବିକଶିତ କରାଯାଉଛେ। ଆଲୋଚନା ସମିଆଥି ମୁଖ୍ୟମନ୍ତ୍ରୀ ରିଫାଇନାରୀର ସମ୍ପ୍ରସାରଣ ପ୍ରକଳ୍ପ କାମ ତୁର୍ତି କରବାର୍ ଲାଗି ସବୁ ପ୍ରକାର ସାହାଯ୍ୟ ଯୋଗେଇ ଦେବାର୍‌କେ ପ୍ରତିଶ୍ରୁତି ଦେଇଛନ୍। ବୈଠକଥି ରାଏଜେ ବିର୍ଲା ଗ୍ରୁପ ତରଫୁ ଚାଲୁଥିବାର ଭିନ୍ ଭିନ୍ ପ୍ରସ୍ତାବ, ନିବେଶ ଆଉ ପ୍ରକଳ୍ପର ଭିଲ୍ ସମୀକ୍ଷା ହେଇଥିଲା। ଶ୍ରୀକ୍ଷେତ୍ର ପୁରୀନ ଆଏବା 16 ତାରିଖ ଗୁରୁବାର ମହାପ୍ରଭୁ ଶ୍ରୀ ଜଗନ୍ନାଥଙ୍କର ବିଶ୍ୱପ୍ରସିଦ୍ଧ ରଥଯାତ୍ରା ହେବା। ଇଥିର୍ଲାଗି ରଥ ତିଆରି କାମ ଶେଷ ଖେପେ ପହୁଞ୍ଚିଛେ। ଆଏଜ୍ ଅନବସରର 13 ନମ୍ବର ଦିନେ ମହାପ୍ରଭୁମାନଙ୍କୁ ଦଶମୂଳ ମୋଦକ ଶ୍ରୀମନ୍ଦିର ଗାରଦକେ ହସ୍ତାନ୍ତର କରାଯାଇଛେ। ଇତାର୍ ଉତ୍ରୁ ମହାପ୍ରଭୁମାନେ ପୂରାପୂରି ଠିକ୍ ହେଇଯିବେ ବୋଲି ଜଣାପଡ଼ିଛେ। ଶୁକ୍ଳ ବସ୍ତ୍ର ଛାଡ଼ିକରି ମହାପ୍ରଭୁମାନେ ଲାଲ ବସ୍ତ୍ର ପିନ୍ଧବେ। ଭଲ୍ ହେବାର୍ ଉତ୍ରୁ ଅନବସର ଅବସରେ ପହେଲା ଥର ଲାଗି ମହାପ୍ରଭୁମାନଙ୍କୁ ତୁଳସୀ ଲାଗି ହେବା। ଇତାର୍ ସହିତେ ଆଏଜ୍ ଶ୍ରୀମନ୍ଦିରନ ଚନ୍ଦନ ସର୍ବାଙ୍ଗ ସମିଆଥି ଘଣ୍ଟ ବାଜବାର ସହିତେ ବିଜେ କାହାଳୀ ବାଜବା। ଶ୍ରୀମନ୍ଦିର ରଥଖଳାନ ମହାପ୍ରଭୁଙ୍କ ରଥ ତିଆର କାମ ଆଗେଇ ଚାଲିଛେ। ଆଏଜ୍ ରଥ ଉପରକେ ପବିତ୍ର କଲଶ ଉଠାଯାଇଛେ। ଇ ଅବସରେ ଭୋଇ ସେବକମାନେ ଅଷ୍ଟମ ହରିବୋଲ ଧ୍ୱନି ଦେଇଛନ୍। ରଥ ଉପରେ ଚକା ପଡ଼ବାର ଦିନ ଭୋଇ ସେବକମାନେ ଶେଷ ହରିବୋଲ ଦେସନ୍। ଆଏବା କାଏଲ୍ ମହାପ୍ରଭୁମାନଙ୍କ ରାଜପ୍ରସାଦ ବିଜେ, 13 ତାରିଖ ଦିନ ଘଣା ଲାଗି, 14 ତାରିଖ ମଙ୍ଗଳବାର ମହାପ୍ରଭୁମାନଙ୍କର ନେତ୍ରୋତ୍ସବ ସହିତେ ନବଯୌବନ ବେଶ ହେବା। 15 ତାରିଖ ବୁଧବାର ଶ୍ରୀଜୀଉମାନଙ୍କର ଉଭାଯାତ୍ରା ହେବା ବୋଲି ସୂଚନା ମିଲିଛେ। ଶ୍ରୀକ୍ଷେତ୍ର ପୁରୀନ ମହାପ୍ରଭୁ ଶ୍ରୀ ଜଗନ୍ନାଥଙ୍କର ପୁରୀ ରଥଯାତ୍ରାକେ ଶୃଙ୍ଖଳିତ ଆଉ ସୁରକ୍ଷିତ କରବାର୍‌କେ ପୁରୀ ଟାଉନ ହଲ୍ ଠାନେ ପୁଲିସ ମହାନିର୍ଦ୍ଦେଶକ ୱାଇବି ଖୁରାନିଆ ସମୀକ୍ଷା କରିଛନ୍। ସମୀକ୍ଷା ବୈଠକଥି ଭିଡ଼ ନିୟନ୍ତ୍ରଣ ଆଉ ଟ୍ରାଫିକ ସୁପରିଚାଳନା ସହିତେ ସୁରକ୍ଷା ବାବଦେ ଆଲୋଚନା କରାଯାଇଥିଲା। ସହରନ ରଥଯାତ୍ରା ଲାଗି 13,000ନୁ ଅଏତ୍କା ସୁରକ୍ଷାକର୍ମୀ ଆକ୍ଟିଭ ମୋଡ୍‌ଥି କାମ କରବେ। ଆଣ୍ଟି ଟେରରିଷ୍ଟ ଦଲ ସହରର ସବୁ ଜାଗାନ ରହେବେ ଆଉ ଜଲ, ସ୍ଥଲ ଆଉ ଆକାଶନୁ କଡ଼ା ନଜର ରଖାଯିବା। ଲକ୍ଷାଧିକ ଶ୍ରଦ୍ଧାଳୁଙ୍କର ଆସବାରଟାକେ ନଜରଥି ରଖିକରି ସହରର ଆଠଟା ଜାଗାନ ନୂଆ ପାର୍କିଂ ବ୍ୟବସ୍ଥା କରାଯାଇଛେ। ଶ୍ରୀମନ୍ଦିରନୁ ଗୁଣ୍ଡିଚା ମନ୍ଦିର ତକ୍ ପେଟ୍ରୋଲିଂ ବ୍ୟବସ୍ଥା କରାଯିବା। ନୌସେନା, ତଟରକ୍ଷୀ ବାହିନୀ ଆଉ ମେରାଇନ୍ ପୁଲିସ ମିଶିକରି ପେଟ୍ରୋଲିଂ କରବେ। ଆମ୍ବୁଲାନ୍ସକେ ରାସ୍ତା କଢ଼ାବାର୍ ଲାଗି ଗ୍ରୀନ୍ କରିଡର ରହେବା ବୋଲି ବୈଠକଥି ଆଲୋଚନା କରାଯାଇଥିଲା। ବୈଠକଥି ଭିନ୍ ଭିନ୍ ବିଭାଗର ଅଧିକାରୀଙ୍କୁ ଦାୟିତ୍ୱ ଦେବାର୍‌କେ ନିଷ୍ପତ୍ତି ନିଆଯାଇଛେ। ଶାନ୍ତି ଶୃଙ୍ଖଳାଥି ରଥଯାତ୍ରା ହେବା ବୋଲି ଶ୍ରୀ ଖୁରାନିଆ ଆଶ କରିଛନ୍। ସ୍ୱଦେଶୀ ଜ୍ଞାନକୌଶଲଥି ତିଆରି ଆଇଏନ୍ଏସ୍ ମହେନ୍ଦ୍ରଗିରି ଯୁଦ୍ଧ ଜାହାଜ ଆଏଜ୍ ଭାରତୀୟ ନୌସେନାଥି ସାମିଲ କରାଯାଇଛେ। ବିଶାଖାପଟ୍ଟନମ ଠାନେ ଆଇଏନ୍ଏସ୍ ମହେନ୍ଦ୍ରଗିରି କମିଶନିଂ ସମାରୋହଥି ଯୋଗ ଦେଇକରି ପ୍ରତିରକ୍ଷା ମନ୍ତ୍ରୀ ରାଜନାଥ ସିଂ କହିଛନ୍, ଇଟା ଭାରତର ସାମୁଦ୍ରିକ ଶକ୍ତି ଆଉ ପ୍ରତିରକ୍ଷା ସାମର୍ଥ୍ୟ କ୍ଷେତ୍ରଥି ଗୁଟେ ଗୁରୁତ୍ୱପୂର୍ଣ୍ଣ ମାଇଲଖୁଣ୍ଟ ଆଏ। ଭାରତ ପାରମ୍ପରିକ ପ୍ରତିରକ୍ଷା ସାମର୍ଥ୍ୟ ଆଉ ଉନ୍ନତ ପ୍ରଯୁକ୍ତି ବିଦ୍ୟାକେ ବରକସ୍ କରିକରି ଗୁଟେ ବରକସ୍, ଆତ୍ମନିର୍ଭର ଆଉ ଭବିଷ୍ୟତ ଲାଗି ବନିଥିବାର ପ୍ରତିରକ୍ଷା ବଲ୍ ତିଆରି କରିଥିବାର ଶ୍ରୀ ସିଂ କହିଛନ୍। ଆଇଏନ୍ଏସ୍ ମହେନ୍ଦ୍ରଗିରି ଯୁଦ୍ଧ ଜାହାଜ ତିଆରି ଥି 75% ନୁ ଅଧିକା ସାମଗ୍ରୀ ସ୍ୱଦେଶୀ ଜ୍ଞାନକୌଶଳର ଉପଯୋଗ କରାଯାଇଛି। ଇଥି ବ୍ରହ୍ମୋସ ସୁପରସୋନିକ୍ କ୍ଷେପଣାସ୍ତ୍ର, ଅତ୍ୟାଧୁନିକ ରାଡାର, ସମନ୍ୱିତ ବାୟୁ ପ୍ରତିରୋଧୀ ବ୍ୟବସ୍ଥା ବାଗିର୍ ଉନ୍ନତ ମାନର ଯନ୍ତ୍ରାଂଶ ବ୍ୟବହାର କରାଯାଇ ପାରବା। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। ସ୍ଥାୟୀ ସହରୀକରଣ ଆଉ ଜଳବାୟୁ ସହନଶୀଳ ଭିତ୍ତିଭୂମିକେ ପ୍ରୋତ୍ସାହିତ କରବା ଲକ୍ଷ୍ୟ ନେଇକରି ଆଏଜ୍ ଭୁବନେଶ୍ୱର ଠାନେ ଗୃହ ନିର୍ମାଣ ଆଉ ନଗର ଉନ୍ନୟନ ବିଭାଗ ତରଫୁ ସ୍ୱଚ୍ଛ କାର୍ବନ ତିଆରି ଦରବ ଆଉ ସ୍ଥାୟୀ ବିକାଶ ଉତ୍କର୍ଷ କେନ୍ଦ୍ର ପ୍ରତିଷ୍ଠା ଲାଗି ଗୁଟେ ତ୍ରିପାକ୍ଷିକ ବୁଝାମଣା ପତ୍ର ସ୍ୱାକ୍ଷରିତ ହେଇଛେ। ବିଭାଗୀୟ ମନ୍ତ୍ରୀ ଡକ୍ଟର କୃଷ୍ଣଚନ୍ଦ୍ର ମହାପାତ୍ରଙ୍କର ଉପସ୍ଥିତି ଥି ଓଡ଼ିଶା ଅର୍ବାନ ଏକାଡେମୀ, ଆଇଆଇଟି ଭୁବନେଶ୍ୱର ଆଉ ଡେଭଲପମେଣ୍ଟ ଅଲ୍ଟରନେଟିଭ୍ ଭିତରେ ଇ ବୁଝାମଣା ପତ୍ର ସ୍ୱାକ୍ଷରିତ ହେଇଛେ। ମନ୍ତ୍ରୀ ଶ୍ରୀ ମହାପାତ୍ର କହିଛନ୍, ରାଏଜ୍ୟେ ସ୍ଥାୟୀ ସହରୀ ବିକାଶକେ ଆଗକେ ନେବାର୍ ଲାଗି କେନ୍ଦ୍ର ଜ୍ଞାନ ଆଉ ନବୋନ୍ମେଷର ଗୁଟେ ପ୍ରମୁଖ କେନ୍ଦ୍ର ହେବା। ସହରୀ ବିକାଶ ଖାଲି ଭୌତିକ ଭିତ୍ତିଭୂମି ତିଆର ଭିତରେ ସୀମିତ ନାଇଁ ରହିକରି ପରିବେଶ ଅନୁକୂଳ ଯୋଜନା, ଗୁଣାତ୍ମକ ଜନକଲ୍ୟାଣ ଭିତ୍ତିଭୂମି ଆଉ ଦକ୍ଷ ନାଗରିକ ସେବା ଜରିଏ ଲୋକଙ୍କର ଜୀବନଶୈଳୀ ଥି ଉନ୍ନତି ଆନବାର ଉଚିତ ବୋଲି ମନ୍ତ୍ରୀ କହିଛନ୍। ଓଡ଼ିଶାକେ ସ୍ୱଚ୍ଛ, ସବୁଜ ଆଉ ଭବିଷ୍ୟତ ଲାଗି ପ୍ରସ୍ତୁତ ସହରନ ପରିଣତ କରବାର ସଂକଳ୍ପକେ ସାକାର କରବାର ଲାଗି ଗବେଷଣା, ଦକ୍ଷତା ବିକାଶ ଆଉ ସ୍ଥାୟୀ ନିର୍ମାଣ କରବାର ପ୍ରସାର କରବାର ଇ ପଦକ୍ଷେପର ମୁଖ୍ୟ ଉଦ୍ଦେଶ୍ୟ ଆଏ। ମହାନଦୀ ପାଏନ୍ ଝମେଲାର ସମାଧାନ ଲାଗି ଓଡ଼ିଶା ଆଉ ଛତିଶଗଡ଼ ସହମତ ହେଇଛନ୍ ବୋଲି ଆଡଭୋକେଟ୍ ଜେନେରାଲ ପୀତାମ୍ବର ଆଚାର୍ଯ୍ୟ କହିଛନ୍। ଓଡ଼ିଶା ସରକାରଙ୍କର ପ୍ରସ୍ତାବକେ ଛତିଶଗଡ଼ ସରକାର ଗ୍ରହଣ କରିଛନ୍। ଇ ଆଧାର ଥି ଛତିଶଗଡ଼ନୁ ମହାନଦୀ ଟ୍ରିବ୍ୟୁନାଲ ଲିଖିତ ପ୍ରତିଶ୍ରୁତି ମାଗିଛନ୍। ମାମଲାର ଆଗକେ ଶୁଣାଣି ଆଏବା 23 ତାରିଖ ଦିନ ଧାରିଜ କରାଯାଇଛେ। ଇତାର ଆଘନୁ ଲିଖିତ ପ୍ରତିଶ୍ରୁତି ଦେବାର୍ ଲାଗି ଟ୍ରିବ୍ୟୁନାଲ ଛତିଶଗଡ଼ ସରକାରଙ୍କୁ ନିର୍ଦ୍ଦେଶ ଦେଇଛନ୍ ବୋଲି ଶ୍ରୀ ଆଚାର୍ଯ୍ୟ କହିଛନ୍। ରାଜ୍ୟ ସରକାର ସବୁ ସହରାଞ୍ଚଳ ସ୍ୱାୟତ୍ତ ଶାସନ ସଂସ୍ଥା, ୟୁଏଲ୍ବିକେ ସ୍ୱାବଲମ୍ବୀ ଆଉ ସ୍ଥାୟୀ କରବାର ଉଦ୍ଦେଶ୍ୟ ଥି ରାଜସ୍ୱ ମଡେଲ ଉପରେ ଜୋର ଦେଉଛନ୍ ବୋଲି ଗୃହ ନିର୍ମାଣ ଆଉ ନଗର ଉନ୍ନୟନ ମନ୍ତ୍ରୀ ଡକ୍ଟର କୃଷ୍ଣଚନ୍ଦ୍ର ମହାପାତ୍ର କହିଛନ୍। ରାଜ୍ୟ ସରକାର ଆଉ ଗୃହ ଆଉ ସହରାଞ୍ଚଳ ବିକାଶ ନିଗମ, ହୁଡକୋର ମିଳିତ ସହଯୋଗ ଥି ଆଏଜ୍ ଭୁବନେଶ୍ୱରନ ଦିନକିଆ କ୍ଷମତା ବିକାଶ କର୍ମଶାଳା ହେଇଯାଇଛେ। ୟୁଏଲ୍ବି ମାନକେ ଖାଲି ସରକାରୀ ଅନୁଦାନ ଉପରେ ନିର୍ଭର ନାଇଁ କରିକରି ନିଜର ରାଜସ୍ୱ ସୃଷ୍ଟି କରିକରି ନିଜର ଇଲାକାର ଭିତ୍ତିଭୂମି ସୁଦୃଢ଼ କରିପାରବା ବୋଲି ମନ୍ତ୍ରୀ କହିଛନ୍। ୟୁଏଲ୍ବି ଆଉ ଏନ୍ଏସି ମାନକେ ବୃହତ୍ ଭିତ୍ତିଭୂମି ପ୍ରକଳ୍ପ ଲାଗି ଦରକାରୀ ଆର୍ଥିକ ସମ୍ବଲ ହାସଲ କରବାର୍ ଥି ସକ୍ଷମ କରବାର୍ ବାବଦେ କର୍ମଶାଳା ଥି ଆଲୋଚନା ହେଇଥିଲା। 2036 ମସିହା ତକ୍ ରାଜ୍ୟ ଅର୍ଥନୀତିକେ ଉଲ୍ଲେଖନୀୟ ସ୍ତର ଥି ପହୁଞ୍ଚାବାର୍ ଲାଗି ପୌର ସଂସ୍ଥା ଅଧିକାରୀମାନେ ନିଷ୍ଠାର ସହିତ କାମ କରବାର୍ ଲାଗି ଶ୍ରୀ ମହାପାତ୍ର ଆହ୍ୱାନ ଦେଇଛନ୍। କର୍ମଶାଳା ଥି ଅତିରିକ୍ତ ମୁଖ୍ୟ ଶାସନ ସଚିବ ଉଷା ପାଢ଼ୀ ଯୋଗ ଦେଇକରି କହିଛନ୍, କେନ୍ଦ୍ର ସରକାରଙ୍କର ଗୃହ ନିର୍ମାଣ ଆଉ ସହରାଞ୍ଚଳ ବ୍ୟାପାର ମନ୍ତ୍ରଣାଳୟ ତରଫୁ ଏପ୍ରିଲ 15 ତାରିଖ ଦିନ ମୂଲ ହେଇଥିବାର ଅର୍ବାନ ଚ୍ୟାଲେଞ୍ଜ ଫଣ୍ଡ ରାଜ୍ୟର ସବୁ ଭିତ୍ତିଭୂମି ବିକାଶ ଲାଗି ଗୁଟେ ନୂଆ ସୁଯୋଗ ସୃଷ୍ଟି କରିଛେ। ସୁବର୍ଣ୍ଣପୁର ଜିଲ୍ଲା ପାତାଳୀ ଶ୍ରୀକ୍ଷେତ୍ରନ ତିନ୍ହି ମହାପ୍ରଭୁମାନଙ୍କର ଗୁପ୍ତ ନୀତି ଚାଲିଛେ। ଆଏଜ୍ ଶ୍ରୀମନ୍ଦିର ପରମ୍ପରା ରୀତିନୀତି ଅନୁସାରେ ତିନ୍ହି ମହାପ୍ରଭୁଙ୍କର ଦଶମୂଳ ମୋଦକ ଲାଗି କରାଯାଇଛେ। ପବିତ୍ର ରଥଯାତ୍ରା ଲାଗି ଜିଲ୍ଲା ପ୍ରଶାସନ ଆଉ ପାତାଳୀ ଶ୍ରୀକ୍ଷେତ୍ର ଟ୍ରଷ୍ଟ ତରଫୁ ସବୁ ପ୍ରକାର ପ୍ରସ୍ତୁତି ଶେଷ ହେଇଛେ। ଆଜି ଏବଂ ଭବିଷ୍ୟତ ପାଇଁ ଯୁବପିଢ଼ିଙ୍କ ଆଶା ଏବଂ ଆକାଂକ୍ଷାକୁ ସାକାର କରିବା ବାର୍ତ୍ତା ନେଇକରି ଆଏଜ୍ ବିଶ୍ୱ ଜନସଂଖ୍ୟା ଦିବସ ପାଳନ କରାଯାଉଛି। ଜନ୍ମ ହାରକେ ନିୟନ୍ତ୍ରଣ କରବାର୍ ଲାଗି ପୂର୍ଥି ଲୋକଙ୍କୁ ସଚେତନ କରବାରଟା ଇ ଦିବସ ପାଳନର ମୁଖ୍ୟ ଲକ୍ଷ୍ୟ ଆଏ। ଭୁବନେଶ୍ୱର କୃଷି ଭବନ ଠାନେ ହେଇଥିବା ରାଜ୍ୟସ୍ତରୀୟ ଉତ୍ସବ ଥି ପରିବାର ନିୟୋଜନ କାର୍ଯ୍ୟକ୍ରମ ଥି ଉଲ୍ଲେଖନୀୟ ଅବଦାନ ଲାଗି କେନ୍ଦ୍ରାପଡ଼ା ଜିଲ୍ଲାକେ ସମ୍ବର୍ଦ୍ଧିତ କରାଯାଇଛେ। ଗାଙ୍ଗେୟ ପଶ୍ଚିମବଙ୍ଗ ଆଉ ପାଖର ବାଂଲାଦେଶ ଉପରେ ଗୁଟେ ଘୂର୍ଣ୍ଣିବଳୟ ସୃଷ୍ଟି ହେଇଛେ। ଇତାର ପ୍ରଭାବ ଥି ଗୁଟେ ଲଘୁଚାପ ସୃଷ୍ଟି ହେବାର ସମ୍ଭାବନା ରହିଛେ ବୋଲି ଆଞ୍ଚଳିକ ପାଣିପାଗ ବିଜ୍ଞାନ କେନ୍ଦ୍ର ତରଫୁ ଅନୁମାନ କରାଯାଇଛେ। ସୂଚନା ଅନୁସାରେ ରାଏଜେ ଆଏବା 7 ଦିନ ତକ୍ ବର୍ଷା ହେଇପାରେ। ଗଲା 24 ଘଣ୍ଟା ଭିତରେ ଖୋର୍ଦ୍ଧା ଜିଲ୍ଲାର ବାଲିପାଟଣାନ ସବୁନୁ ଜହ 90 ମିଲିମିଟର ବର୍ଷା ରେକର୍ଡ କରାଯାଇଛେ। ହୀରାକୁଦ ଜଳଭଣ୍ଡାରର ଜଳସ୍ତର ଆଏଜ୍ ସଞ୍ଜର 6 ବଜେ ତକ୍ 611.62 ଫୁଟ ଥିଲା। ଇ ସମିଆ ଥି ପାଞ୍ଚଟା ଗେଟ୍ ଦେଇକରି ଫି ସେକେଣ୍ଡ ଥି 1,09,673 ଘନଫୁଟ ପାଏନ୍ ଛଡ଼ାଯାଉଥିବା ବେଲେ 33,443 ଘନଫୁଟ ପାଏନ୍ ଜଳଭଣ୍ଡାରକେ ଆସୁଛେ। ସିଆଡ଼େ ହୀରାକୁଦନୁ ଛଡ଼ାଯାଇଥିବାର ଇ ବଛରର ପହେଲା ବଢ଼ି ପାଏନ୍ ଗଲା ରାତି କଟକର ମୁଣ୍ଡୁଲିନ ପହଞ୍ଚିଛେ। ଶେଷେ ମୁଖ୍ୟ ଖବର ଫେର୍ ଘାଏ। ବିଦ୍ୟାଲୟ ପଢ଼ାବହିଥି ହେଇଥିବାର ଭୁଲର ଅପରାଧିକ ତଦନ୍ତ ଲାଗି ମୁଖ୍ୟମନ୍ତ୍ରୀଙ୍କ ନିର୍ଦ୍ଦେଶ। କଂସାରୀଗୁଡ଼ା ଆଲୁମିନା ରିଫାଇନାରୀ ପ୍ରକଳ୍ପର ସମ୍ପ୍ରସାରଣ ଲାଗି ବିର୍ଲା ଗ୍ରୁପର ପ୍ରସ୍ତାବ, ଖର୍ଚ୍ଚା ହେବା ଏତକା 12,000 କୋଟି ଟଙ୍କା। ପୁରୀ ରଥଯାତ୍ରା ସୁରକ୍ଷା ବ୍ୟବସ୍ଥା ବାବଦେ ସମୀକ୍ଷା କଲେ ପୁଲିସ ମହାନିର୍ଦ୍ଦେଶକ ଆଉ ଭୁବନେଶ୍ୱରନ ସ୍ୱଳ୍ପ କାର୍ବନ ତିଆରି ସାମାନ ଆଉ ସ୍ଥାୟୀ ବିକାଶ ଉତ୍କର୍ଷ କେନ୍ଦ୍ର ପ୍ରତିଷ୍ଠା ଲାଗି ବୁଝାମଣାପତ୍ର ସ୍ୱାକ୍ଷରିତ। ଆଜିର ଆଞ୍ଚଲିକ ଖବର ଇନ ଶେଷ ହେଲା। ଜୁହାର।